ବୁଆ, ଝୁକି ଯିବା, ଖବରେ ଦେଲେ ମୋର୍ ଫାଟି ଯିବା ରେ। ଚାଷୀ ଘରର୍ ପରଚା ପିଲା ମୁଇଁ, ପାରବୁ କାଏଁ ତୁଇ ଚଲି, ତୁଇ ଦିନିଆ କାଏଁ ଦର୍ପଣ। ଦେଖା ନି କି ସାକ୍ଷାତ ନି କାହାରିର୍ ଗୁଟେ। ଏକଲା ଲୋକକେ ଏଟା ବଲଦ ଫାନ୍ଦଲା ଲେଖେ ଫାନ୍ଦିଛନ୍। ଖାଏବ, ନି ଖାଏବ। ଏ କଟୁଦା, କଟୁଦା, ଏ। ମୁଇଁ ଯେ ତୋର୍ ବହୁ ଏ ବୋଲଛେଁ, ଉଷନା ଖାଇ ଯାଉଛେଁ, ଦେଖ ତ ତୁଇ କାଁ ହେଇଗଲା ବୋ, କାମ କରଲା ବେଲେ ତୁମେ? ଧଏନ୍ ତୋର୍ ଉଷନା ଆଗବୁ। ଡିସ୍ପର କରସ ଯେ ତୁମେ ଗୁଟେ। ଶୁନ୍, ଡିସ୍ପର ନୁହେଁ ବୋ। ଆରେ, ଡିସ୍ପର। ଡିଷ୍ଟର୍ବ ବୋଲସନ୍ ତାକେ। ଡିଷ୍ଟର୍ବ? ହଁ, ଶୁନ୍। ହଁ। ଆମର୍ ସରସ୍ୱତୀ ପୂଜାଟା ପାଖକେ ଆଏଲାନ। ହଁ, ହଁ। ହେଲା। ହେଲେ ତୁଇ ଇନେ କାମ୍ କରବୁ କି ସରସ୍ୱତୀ ପୂଜାର ଚାନ୍ଦା କଲେକ୍ସନ କର୍ମା, କହ ତ? ହେତ୍ ବେଟା, ଇଟା ନି କରଲେ ଫେର୍ ନି ମିଲେ ବୋ ମତେ ନି ଦିଏ ତୋର୍ ବହୁ ଘରକେ ଗଲେ। ହଇବ ଯେ, ଇଟା ତୁଇ ତ ହେତ୍କି ଦୂର ଫାଲେ ପରଗନ ଉଲ୍ଟେଇ ଦେଲୁନ ଇଟା। ଇଟା ବହୁ ଘରେ ଆସିକରି ବାଛୁଥିବେ ପଛେ କା। ଆମେ ଯଉଁ ଯେ ପହେଲେ ହେ ଗାଁର ଫାଲେଟା ହେଲେ କମ୍ ସେ କମ୍ କଲେକ୍ସନଟା କରିଦେମା। ଆରେ ବେଟା ଶୁନ୍ ତ, ଆମର୍ କାମଟା ଚଲିଯିବା, ମିଲିଯିବା। ହେଟା ତ ଠିକ୍ କହୁଛୁ ଯେ ଶୁନ୍ ତ, ତୁଇ ଯେ ଫିଟିଂ ଫାଟାଂ ଥି ଅଛୁ, ମୁଇଁ ଯେ ଇ ଛାପ୍ ଥି କେ ମତେ। ଆରେ ଛାପ୍ କଥା କିଏ ପଡ଼ିଛେ ୟା? କଲେକ୍ସନ ହେଲେ ଆମର୍ ହେଲା। ହେଟା ଭି ଠିକ୍ କଥା କହେଲେ, ଏକ ନମ୍ବର। କିନ୍ତୁ ତୁଇ କିନି ମାଇକ୍ କିବୋର୍ଡ ଲୋକଟେ ମାନି ଲାଗ୍ବା ବୋ, ବିଶ୍ୱାସ କର, ଲୋକ୍ ଉପରେ ଲୋକ୍ ଚଘେଇକିରି ତୁଇ ଗୁଟେ ଲୋକ୍ ବୋ। ଯେ ଶୁନ୍, ହଁ। ଆମେ ଦୁଇ ଜଣ ଗଲେ କାମ୍ ନି ବାଜେ। ଆର୍ ସେ ପିଲାମନକେ ବି ଧର୍, ସବ୍ ଧରିକିରି ଯିମା ଚ। ହେଟା କହେବି ବୋଲୁଥିଲି, ଇ ଦୁଇ ଲୋକ୍ ଥି କାଣା ଆଲୁ ବାଛବୁ? କିଛି ନି ହେ। ତୋର୍ ବହୁ ଆସଲେ ବୁଝେଇ ଦେବୁ, ଫାଟୁଆ ସେ ପିଲାମାନେ ଯୋଗାଡ଼ କର, ଆର୍ ଘର୍ ଘର୍ ବୁଲିକିରି ଚାନ୍ଦା ମାଗମା। ଯୋଉ ହେରାକେ ଡାକମା ଯୋଉ ଚ। ଆମେ ପଛଆଡ଼େ ଥିମା, ସେରାକେ ଆଗଲି ଛାଡ଼ମା। ହଁ, ବୁଢ଼ା ଲୋକ୍ ଆମେ ପରେ ଅଧା ବସିଆନ ଉପରେ ହେଲାନ ବୋ। ଆମେ ବୁଢ଼ା ମାନେ ଠେକନା ବୋ, ପିଲା। ଠେକନା। ଆଉ? ହଁ, ଚଲ୍, ଯୋଉ ଚଲ୍। ଛାଡ଼, ତୋର୍ କୁଡ଼େ କୁଡ଼ା ଛାଡ଼, ଆଜି ଚଲ୍ ବାହାର, ଆଉ ଚଲ୍, ଚଲ୍, ହେଇଠି। ନା ବେ। କାଣା ବୋ? ସେ ମୋର୍ ପଇସା କେଭେ ଦେବୁ? କେନ୍ ପଇସା ବୋ? ସେ ଯେନ୍ ଅଘାଇ ନି ନେଇଥିଲୁ କେଁ? କେଭେ? ସେ ବେଲେ, ଯେନ୍ ସେ ବେଲେ ଦେଇଥିଲି ଯେ, ୟାଦ୍ କରୁଛୁ କି ନି କରବାର୍? ଓ, ସେ ଦିନେ ତ? ହଁ, ଏଖେନ୍ ସରସ୍ୱତୀ ପୂଜା ଆଉଛେ, ଜଲଦି ଦେ। କେନ୍ତା ଦେବୁ ହେଟା ତତେ? ଏଖେନ୍ ପ୍ରେଗନେଣ୍ଟ କରିଦେ ତୁଇ। ହେ ବେ, ପ୍ରେଗନେଣ୍ଟ ନି କହନ୍ତୁ, ପେମେଣ୍ଟ କହେସନ୍ ତାକେ। ତୁଇ ଯେନ୍ଟା ବି କହୁଁ, ପେମେଣ୍ଟ କର କି ପ୍ରେଗନେଣ୍ଟ କର କି ସିମେଣ୍ଟ କର, ତୁଇ ଏଖେନ୍ ସାଙ୍ଗେ ସାଙ୍ଗେ ମତେ କର ତ ତୁଇ। ଆଜି କହି ଦଉଛେଁ, ଯଉଁ ଇଆଡ଼େ ଯଉଁ। ଆରେ ଯା। ହଁ। ନି, ନି, ତୁଇ ଏଖେନ୍ କର, ଦ କର, ମୁଇଁ ଦେଖୁଛେଁ, ତୁଇ ଠକସୁ ବଡ଼ା। ତୁଇ ସାଙ୍ଗେ ସାଙ୍ଗେ ପ୍ରେଗନେଣ୍ଟ କର ତ। ହଇ, ଦେବି ତତେ ଦେବି। ତୁଇ ଠକସୁ, ତୁଇ ବଡ଼ା ଠକସୁ, ତୁଇ କର ଏଖେନ୍ ସାଙ୍ଗେ ସାଙ୍ଗେ କର, ମୁଇଁ ଦେଖୁଛେଁ। ଏଖେନ୍ ନା କରିବି ମୁଇଁ ତତେ। ନି, ନି, ତୁଇ କର, ତୁଇ କର ସାଙ୍ଗେ ସାଙ୍ଗେ, ଇଏ ବାହାର କର, ମୋବାଇଲ ବାହାର କର ଜଲଦି। ନା ବୋ। ହେ? ତୁମେ କାଁ ହେଲା, କାଁ ହେଲା? କିଏ ପ୍ରେଗନେଣ୍ଟ ଅଛେ ବୋ? କାଁ ବୋ, କାଁ ପ୍ରେଗନେଣ୍ଟ କହେସ ବୋ? ଆରେ ପ୍ରେଗନେଣ୍ଟ କହୁଛ ତ ମୁଇଁ ତ ଆମ୍ବୁଲାନ୍ସକେ ଫୋନ କରିଦେବି ବୋଲୁଛେଁ। ପ୍ରେଗନେଣ୍ଟ ନି ଗୋ, ପେମେଣ୍ଟ କହୁଥିଲି। ଓ, ପେମେଣ୍ଟ କହୁଛୁ। ଇଏ ମୋର୍ ମାସେ ହେଲାନ ପଇସା ନେଇଛେ ମୋରଟା। ଓ, ହେଟା ପଇସା ପଠା ପୁଠି ମୋବାଇଲ ଥି କରବା। ହଁ, ହେଟା ହଉଛେ, ହେଟା କଥା କାଣା। ହେଟା ଅଦଲ ବଦଲ ବୋଲସନ୍ ବୋ। ଅଦଲ ବଦଲ, ବର୍ଷେ ହେଲାନ ଅଦଲ ବଦଲ କରୁଛୁଁ ଯେ ଆଜ୍ ତକ୍ ନି ଆଘୁଛେ ଇଏ। ଦିଆ ନିଆ କର ଜଲଦି। ହଁ। ନିକାଲ, ନିକାଲ ଜଲଦି। ଓ, ଶୁନ୍, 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 ଶୁନ୍। ହଁ। ପଛେ ଦିଆ ନିଆ କରବ। ହଁ। ସରସ୍ୱତୀ ପୂଜା ଲାଗି ଚାନ୍ଦା ମାଗି ଯିମା ବୋଲିକରି ତମର୍ ନିକେ ଆଇଛୁ ଆମେ। ହେଥିର୍ ଲାଗି ତ ମୋର୍ ପଇସା ଏନା ବୋଲେ ଏଟାକେ ପ୍ରେଗନେଣ୍ଟ କରୁଛୁ। ଫେର୍ ପ୍ରେଗନେଣ୍ଟ ବୋଲା। ହଇ, ପେମେଣ୍ଟ, ପେମେଣ୍ଟ, ପେମେଣ୍ଟ। ବୁଆ, ହେନ୍ତା କହ। ପ୍ରେଗନେଣ୍ଟ ନୁହେଁ ବୋ। ହଇ, ହଇ, ପେମେଣ୍ଟ, ପେମେଣ୍ଟ, କି ସିମେଣ୍ଟ, ଯେନ୍ଟା। ଶୁନ୍। ହଁ। ଚલો ପଇସା ପତର ଦିଆ ନିଆ କର, ଆଉ ଚલો ଯୋଉ ସେ ଆଉ ତିନି ଚାରି ପାଞ୍ଚଟା ଯେନ୍ ଅଛନ୍ କେଁ, ହଁ, ହଁ, ହେରାକେ ଡାକମା, ଆଉ ସବ୍ ଘର ଘର ଡାକ ଟିକେ ଆମର ପିଲାମାନକେ। ଡାକମା, ଘର ଘର ବୁଲିକରି ଟିକେ ମାଗମା ହେଲେ କାନ ପୂଜାଟା ଧୁମଧାମ ସେ ହେବା ବୋ। ତମର ମୁଣ୍ଡେ ଟିକେ ବୁଦ୍ଧି ହେବା ବୋ, ତମେ ଯେନ୍ ପ୍ରେଗନେଣ୍ଟ ଫେଗନେଣ୍ଟ କହୁଛ, ହଁ। ସରସ୍ୱତୀ ମାତା ତମର କଣ୍ଠେ ବସଲେ ପ୍ରେଗନେଣ୍ଟ ନି କହିକରି ପେମେଣ୍ଟ ହେଲେ କହବ। ହେଥିର୍ ଲାଗି କହେସିଁ ବୋ ବାବୁ, ବୁଝଲୁ? ହଁ। ପାଠ ଟିକେ ଦୁଇ ଅକ୍ଷର ପଢ଼ ବସି। ଗରି ଲାଇଟ୍, ଟେଙ୍ଟି ଲଙ୍ଗଲ, ଇତାର ବାରି, ସେତାର ବାରି। ଇଗୁରାକେ ତ ଦିନ ପାହିଗଲା ବୋ। ଆରେ ମହାପୁରୁକେ, ସରସ୍ୱତୀ ମହାପୁରୁକେ ପୂଜା କର୍ମା, ପଇସା ଚାନ୍ଦା ମାଗୁ, ହେଲେ ତମର କଣ୍ଠେ ହେଲେ ବସେ ଜ୍ଞାନଟା ଉଦ୍ରେକ ହେବା ବୋ, କାଣା ହେବା? କାଣା ହେବା? ଉଦ୍ରେକ ହେବା। ନି ବୋ, ଅଜା ଠିକ୍ କହେଲା। ଉଦ୍ରେକ ହେବା। ଠିକ୍ କହୁଛେ, ଅଜା ଠିକ୍ କହେଲା। ଯୋ, ଯୋ, ଯୋ। ହଁ, ଚલો, ଚલો, ହଁ। ଚલો, ଲେଟ୍ ନି କର, ଚલો। ଯୋ, ଯୋ, ଯୋ। ଚଲା। ଶୁନ୍, ଶୁନ୍। ହଁ। ଏ, ଯା, ଯା, ମାଗୁ ଯା। ଢୁକ୍ ଯା, ଯା, ଢୁକ୍ ଯା। ଯା, ନକ୍ କର, ଯା, କବାଟ ନକ୍ କର। ଘରେ ଅଛ କେଁ? ଅଛ କେଁ ଗୋ? ଘୁରା ନେବ। ବାହାରୁଛନ୍, ବାହାରୁଛନ୍। କହ। ଏଇ ସରସ୍ୱତୀ ପୂଜା କରୁଛୁଁ ଗୋ ପିଲାମାନେ, ଚାନ୍ଦା ଟିକେ ମାଗି ଆଇଛୁଁ। ହଁ, ଦେବ? ସେମାନେ ଘରେ ନିନ ଗୋ। ଆସଲେ ପିଲାମାନେ ମାଗୁଛ ଯେତେବେଲେ ଦମୁ। ହଁ, ଠିକ୍ ଅଛି, ଠିକ୍ ଅଛି। ଯା, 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 ଯା। ଆସଲେ କହିଦେବ ଆଇଥିଲେ ବୋଲିକିରି, ହାଁ? ହଁ, ଠିକ୍ ଅଛି। କଏଟୁ ବାବୁ ଆଇଥିଲେ ବୋଇଲେ ତ ବାବୁ। ଏ, ଟ୍ରାକ୍ଟରଟା ଖୋଲି ଦେଇଛନ୍। ଅଛ କାଁ ଘରେ କେ କେ? ଖଡ଼ ଖଡ଼ ନେବ କବାଟ। ଇଟା କାଣା କବାଟ ଯେ ଖଡ଼ ଖଡ଼? ହେଲେ ଆଙ୍ଠିଟା ଏନ୍ତା ନା କୁଚୁର ନ ରେ ହେନେ। ହଁ, ତ ଭାଙ୍ଗି ଗଲା ଲେଖିନ। ଆରେ, କଏଟୁ ଅଛି ନା, ହଁ, ହେନ୍ତା କର। ଅଛ କାଁ? କାଇଁ ଗଲା ଗୋ? ବାହାରଲେ। ନା ଗୋ, ଟାୟାର କେ କାଁ ଜାଣେ ତୁରେ ଖଟଖଟଉଛ? କିଛି ନି, ଇ ପଇସା ମାଗି ଆଇଛୁ କି ନି? ପଇସା ମାଗି ଆଇଛ ଯେ ସେମାନେ ଆମର ନି ନା, ଆଇଲେ ଦେଇଦେମୁ ନ। ସରସ୍ୱତୀ ପୂଜାର ଚାନ୍ଦା ମାଗି ଆଇଛୁ ଗୋ। ଚାନ୍ଦା ମାଗି ଆଇଛ ଯେ ଟାୟାରଟା ତ ଯେଡ଼େ ଥର ପିଟି ଦଉଛ ଯେ ଫାଟି ଯିବାର ବେଲନି। ଓହୋ, ହେନ୍ତା ହେ। ଅଏ ସରସ୍ୱତୀ ପୂଜାର ଇ ଚାନ୍ଦାଟା ଦିଅ ଟିକେ। ସେମାନେ ନି ନା, ଆଇଲେ ନେଇଯିବ। ହେନ୍ତା ହେ। ସଭେ ତ ଯାହା ଘର ଗଲେ ଖାଲି ସେମନେ ସେମନେ କରଲ ଯେ ପଇସାଟା ଆଇଲେ ତ ପହିଲେ ତୁମେ ପହିଲେ ରଖସ ଗୋ। ହଁ, ମୁଇଁ ଘରେ ନି ନା ବୋଲେ ମାଝିକେ ଇଏ କରୁଛ କେଁ? ଚାନ୍ଦା ମାଗୁଛ କେଁ? ଆଲି ବେଲେ କାନ କେଁ ମୁଇଁ? ତମେ ତ ବାକସ ନୁ ଟାଣିକିନା ବି ନେଇଯିବ। ନି ବା, ଏନ୍ତା ନି, ପୂଜାଟେ କରୁଛୁଁ ତ ପିଲାଟା, ବୋଲେ ଚାନ୍ଦା ଟିକେ ମାଗି ଆଇଛୁଁ। ବିଚାର କର ଭାଇ ସାଙ୍ଗେ। ଯା। ଯେ ନା, ହଁ। ଗାଁରେ ଯେନ୍ ପୂଜାଟା କର୍ମା ବୋଲି ଭାବିଛେଁ, ହେଥିର୍ ଲାଗି ଚାନ୍ଦା ମାଗି ଆଇଛୁଁ କହ ତ, ହଁ। ସବୁ ପିଲାମାନେ। ହେଲେ ଯେନ୍ଟା ହେବା, ଘରୁ 50-100 ଟଙ୍କା କେତେ, 100 ଟଙ୍କା କେତେ କହିଦେବ, ଘରୁ କେନ୍ ଦେବେ ଆଉ। ହଁ, ହଁ, କହିଦଉଛେ। ହାଁ? ଯବ ଆନି ଦେବ। ଏ ମନୁ ବାବୁ, ଯିବୁ ପୂଜା ଦେଖିକେ ଫେର୍, ହେଁ? ହଁ, ଯିବୁ, ଯିବୁ। ଆନଲେ କାଁ? ନା, ନେ ଧର। ହଁ, ଯେ ଶୁନ ତ, ଏ ସଭେ ମା ଛୁଆ ପୂଜା ଦେଖିକେ ଫେର୍ ଯିବ, ହେଲା? ହଏ। ହଁ, ନେବତା ରହେଲା ତମକେ, ଆମର ପିଲାମାନଙ୍କର ଆନୁ, ବୁଝିଲ? ଯିବୁ ବାବୁ, ହେଁ? ହଁ, ଠିକ୍ ଅଛେ। ଯோ, ଯೋ, ଯୋ। ଯோ, ଯೋ, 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 ପିଲା, ଯೋ, ଆସ। ଏ, ଯାଉଛୁଁ। ଏ, କଣ୍ଟୁ ଦା। ହଁ। ଏଟା ଗଣ୍ଟିଆ ଘର ଲେଖେ ଲାଗୁଛେ, ବାଗି ଲାଗୁଛେ ନା, ଆଜକା ମିଲବା? ମିଲବା, ମିଲବା, ମିଲବା। ଘୁରେଇକିରି କହେବ ବୋ। ଏ ପିଲା, ହଁ। ଘୁରେଇକିରି କହବୁ ଟିକେ। ତୁଇ ତ, ତୁମେ ଭଲ୍ ଘୁରାସ, ତୁମେ ଯோ। ଇଏ ଯିବା। ଯା, ପହଲେ ଠକ୍ ଠକ୍ କର ଯା। ଡାକ୍। ଡାକ୍ ଯା, ତୁଇ ଭଲ୍ ଡାକସୁ। ଅଛ କେଁ? ବାହାର ଟିକେ। ଚାନ୍ଦା ଟିକେ ମାଗି ଆଇଛୁ, ସରସ୍ୱତୀ ପୂଜାଟେ କରମୁ ଯେ ଗାଁନେ। ଗାଁନେ ପିଲାର ପୂଜାଟେ କରମୁ ତ। ବୋଲେ ସେଥିଲାଗି ସେ ସରସ୍ୱତୀ ପୂଜା ଲାଗି ଟିକେ ଚାନ୍ଦା ମାଗି ଆଇଛେଁ। ପୂଜା କରମୁ କହେସ, ପଏସା ମାଗିକିରା ନେସ, ଆଉ ପଏସାଟାକେ ପୂଜା କରନି, ଦାରୁ କୁସନା ପିଇସ। ଆଉ ପରସା ଟିକେ ଫେର୍ ଦିଅନି। ଦଦା ମାଲିକ ଆଏ ଗୋ, ଦଦାକେ କହ। ମୁଇଁ ନି ଜାନେ ହେଟା। ତ ପଏସା ଚାନ୍ଦା ଦେମୁ, ପରସା ଟିକେ ଫେର୍ ନି ଦେବ, ଆଉ ହେଦି ଦାରୁ ପିଇଦେବ, କୁସନା ପିଇଦେବ, ସରସ୍ୱତୀ ପୂଜା କରୁଛୁଁ ବଲବ। ଆଉ କେନେ ସରସ୍ୱତୀ ପୂଜା ଫେର୍ ନି କରବାର୍। ଆଉ ଦାରୁ ପିଉଛ। ଆଉ ତ ଦଦାକେ କହ। ଦେଖ ଦଦା କାଣା କହୁଛନ୍ ଯେ। ବୋଇଲେ କାଣା କର୍ମା ଆଉ ସେ କହ? କେନ୍ତା କର୍ମା? ଆର ଥର ତ ଦେଇଥିଲା ଗୋ। କେନ୍ତା ହେଲା ଯେ ନି ଆଇଲା ବୋଲଛନ୍। ଶୁନ୍ ତ, ଦେବାର୍ ଲୋକ୍ ଅଲଗା ଆଉ ନେବାର୍ ଲୋକ୍ ଅଲଗା। ହେଟା ତ ହେ। କାହାକେ ଦେଇଥିଲା ଯେ ପହେଲେ ହେଟାକେ ଦେ। ହେ ବେଟା ହେ କେନେ ମଦ ପାନ୍ ପିଇକିରି ପଡ଼ି ଦେଇଥିବା, ନି ଆନି ଦେଇଥିବା ବୋ ହେଟା ଇ ଲୋକ୍। ସେ ବେଟା କଏଟୁ ହେ। କଏଟୁ? ହଁ, ସେ ଥିଲା। ହେ କଏଟୁର୍ ପ୍ରୋବ୍ଲେମ୍ ଲାଗି ଆମେ ଏଖେନ୍ ଦଶା ପାଉଛୁ। ହଁ, ଯେନ୍ଟା ହେଲା ହେଲା, ସେ ତ ନେଇଗଲା। ଶୁନ ତ ଗୋ, ଯେନ୍ଟା ହେଲା ହେଲା, ଇନୁ ଇନକେ ଆଉ ଭୁଲ୍ ନି କରୁଁ। ଯଦି ଭୁଲ୍ ହେଇଥିବା ହେଲେ ଆମକେ ମାଫ୍ କରବ। ଆଉ ଯେନ୍ଟା ହଉଛେ ପୂଜା ଲାଗି ଦିଅ, ଯେନ୍ଟା ହଉଛେ ଯେତ୍କି ଭାବୁଛେ। ହଁ, ତ ଯାହା ଅଛି ଦିଅ। ଯେ କାଁ କରବ ଗୋ, ଏଖେନ୍ ତ ହମର୍ ଘରେ ଲୋକ୍ ନି ନ, ହେଲେ କିଏ ଦେବା ପଏସାଟା? ସେ ଘରର୍ ମାଲିକ୍ ଆଇବେ ହେଲେ ତ ଦେବେ ଯେ। ହଉ, ଠିକ୍ ଅଛେ, ଏନ୍ତା ହେଲେ ଆସ୍ଲେ କହିଦବ ଯେ ଆଇଥିଲେ ପିଲାମାନେ ପୂଜା ଚନ୍ଦା ମାଗିକେ କହେବ, ଆଉ ନାହେଲେ ପଠେଇଦବ ଟିକେ। ସେମାନେ ଆଇବେ ହେଲେ ତ ଦେବେ, ଆଉ ଆମେ ତ ନି ଜାନୁ, ଆଉ ହଏ, ହଏ, ପଠେଇଦବ ନା? ହଁ। ହଁ, ଠିକ୍ ଅଛି। ଯୋ। ଯୋ। ହେ କଏଟୁର୍ ବୁଦ୍ଧି ଆବୁ। ହଁ, ସବୁ କଏଟୁ ଖାଇବୁ। ହେଲେ ଦାଦା, ହଁ। କେତେ କେତେ ଟଙ୍କା କଲେକ୍ସନ୍ ହେଲା ଯେ କେନ୍ତା କର୍ମା? ଶୁନ୍ ତ, ଯେତ୍କି କଲେକ୍ସନ୍ ହେଇଛେ, ହଁ, ଆଉ ଯେତ୍କି କଲେକ୍ସନ୍ ହେବାର୍ କେ ଅଛେ, ସବୁ ଯଦି ମିଶାବୁ ବୋଇଲେ ଆମର୍ ଗାଁ କଲେକ୍ସନ୍ଟା ତଥାପି ପାଖାପାଖି 50-60 ହଜାର ଭିତରେ ହେବା, ହେଲା। ହଁ। ତାରପରେ ରହେଲା ଭାଟି, ଭାଟି ରହେଲା। ତାପରେ ସେ ସନାତନ ଠିକାଦାର ନୁ ଆନମା 10 ହଜାର। ହେଟା 15 କହେମା। ହାଁ? ହେଟା 15 କହେମା। 15 କହେମା। 15 କହେମା ହେଟା। ସଞ୍ଜୟ ଦାସକେ କହେମା 15। ଗଲା। ଭରତକେ କହେମା 15। 35 ହେଇଗଲା। 45 ବାବୁ। 15 ତିରି 45, ହଁ, 45 ହେଇଗଲା। ହଁ, ଲାଖେ ଉପରେ ହେଲାନ କାଏଁ যাব ଆମର? ହଁ, ବୋଇଲେ ବହୁତ 5-7 ହଜାର ଟଙ୍କା, 10 ହଜାର ଟଙ୍କା ଏନ୍ତା ହେଇଯିବା। ହଁ। ହେଲା। ତାପରେ ସରପଞ୍ଚ, ୱାର୍ଡ ମେମ୍ବର, ସମିତି ମେମ୍ବର, ଏଗୁରାକେ ମିଶେଇ ମୁଶା ଦେଲେ ତ ଆମର ପାଖାପାଖି 1.5 ବାଗିର ହେଇଯାଉଛେ। ହଁ। ହେ ଭିତରେ ଗୁଟେ କାଣା କର୍ମା ଯେ ଦେଖ। ଆଦେ କଏଟୁ ଦା ତ ଅଛେ ଯେନ୍ଟା ବି ହଉ। ବଡ଼ ଲୋକ୍ ଅଛେ ଯେନ୍ଟା। ହଁ, ସେ କଏଟୁ ଦା କହେବା, କାଣା କାଣା କର୍ମା ଯେ କହ। ମୁଇଁ କାଁ ବୋଲୁଥିଲି? ଆଚ୍ଛା, ମୂର୍ତ୍ତି ଗୁଟେ ଯେନ୍ତା ହେଲେ ଆନମା ପୂଜା କରବା ଲାଗି। ଆନମା, ଆନମା, ସେଟା ଆନମା। ଆଚ୍ଛା, ସେନୁ ଆଜକାଲ ଜମାନା ତ ଦେଖୁଛୁ, ବାହ୍ମୁନ ଦେଖନ କାନ ହଉଛେ। ତାର ବାହାରେ ପ୍ରଶାସନଟେ କରବ। ସେ ଡିଜେ କି କାଣା ବଲସ ଯେ? ଡିଜେ। ହେଟା ଗୁଟେ ଆନବ ତମେ ପ୍ରଶାସନ ଦିନେ। ହଁ। ପ୍ରସାଦଟା ଟିକେ ଆଏବା ଥର ଟିକେ କଡ଼ାକଡ଼ ହେବାର କଥା। କେନ୍ ପ୍ରସାଦ କଥା କହୁଛ? ନା ବୋ, କିଏ ଗୁଟେ କହୁଥିଲା ଯେ କଣ୍ଟୁ ସେ ବୋଲେ ପ୍ରସାଦଟା ଯାଇକି ଚଖନା କରିଦେଲା ବୋଲିକିରି ବୋ। ଲୋକ୍ ତ କହୁଥିଲେ, ସବୁ ଲୋକ୍ ତ କହୁଥିଲେ, ତୋର ନାତି ସବୁ ଇଏ ହେଇଛେ ଆଉ, ନାଇଁ ତ ଆଉ 5-10 ହଜାର ଟଙ୍କା ଏତକା ମିଳିଯିବ। ଆରେ ଭକୁଆ, ତମେ ଯେନ୍ ପ୍ରସାଦଟା ଦେଲ, ହଁ। ମୁଇଁ ହେ ଟାଇମ୍ ମାନେ ପଲେଇଥିଲି ବୋ ଏଦିକେ। ହେଲେ ଆସିକି କୁକୁର ହେଲେ ଫାଙ୍କି ନେଇଯାଇଥିବା। କୁକୁର ଫାଙ୍କୁ କି ତୁଇ ଫାଙ୍କୁ ଏକା ହେ, ଯିଏ ଫାଙ୍କଲେ ବି ହେଇ ଗୁଟେ କଥା। ଓ, ହେଲେ ମୁଇଁ କୁକୁର ହେ। ନି ବୋ, ଭାବୁ ବେଲେ କଥାଟା ହେଟା ନୁହେଁ, କଥାଟା ହେଟା ହେଲେ ନୁହେଁ। ଶୁନ ବାବୁ ମାନେ, ସେ ପଇସାଟା କାଁ କର୍ମା, ଦୁଇ ଭାଗ କର୍ମା। ଭାଗେଟା ପୂଜା ଦି ଲଗାମା, ଆଉ ଭାଗେଟା ମୋର୍ ନେ ଡିପୋଜିଟ୍ ରହେବା। ଇଏ ଭକୁଆ ବନଉଛେ ବୋ ହମକେ ସବକେ। କେନ୍ତା କହିଦେଲୁ ରେ ବାବୁ? କେନ୍ତା ନି କହେବି, ଯେନ୍ ବର୍ଷଟା ସେ ବର୍ଷେ ସରୁ। ଆବା ବର୍ଷର କଥା ଆବା ବର୍ଷ ଦେଖାଯିବା। କାଁ ବୋଲଛ ଭାଇମାନେ? ହଁ, ହଁ, ସତ୍ ହେ। ବେସ୍। କେତେ ଖର୍ଚ୍ଚାଟା ହେବା ତୁଇ ଜାନି ପାରୁଛୁ? ଖର୍ଚ୍ଚାଟା ହଉ, ଫେର୍ ନି ହେଲେ ମଙ୍ଗା ଯିବା। ଯେନ୍ ବର୍ଷଟା ସେ ବର୍ଷେ। ଆଉ ଆମର୍ ଗାଁ ବାକିର୍ ଜାଗାନେ ଯଦି ପଏସା ରହେଲା, ଟାଇମ୍ ପଲେ ତ ତୋର୍ ସରସ୍ୱତୀ ପୂଜା କାଣା କହୁଛୁ ବୋ, ଟାଇମ୍ ପଲେ ଆମର୍ ଗାଁ ନେ ତୋର୍ ଗାଁ ପୂଜା ବି ନି ପଏସା ରଖଲେ। ଓ, ଶୁନ୍ ଦି। ବୁଝଲୁ? ବୋଲେ ରଖବି କି ନି ରଖେ କହ? ହଁ ଯେ, ଛାଡ଼ ସେ କଥାଟା। ପାସବୁକ୍ ଥି ଡିପୋଜିଟ୍ ରଖମା। ହଁ, ହଁ, ବୁଝଲି। ବୁଝଲା? ହଁ ଯେ ଭାଇମାନେ ଶୁନ, ଯେନ୍ଟା ହେବା, ହଁ, ଠିକ୍ କହୁଛୁ। ଯେ ଶୁନ, ଇ ବର୍ଷ ଦାସକାଠିଆ ସାରେ କର୍ମା। କର୍ମା। ଆମର୍ ସଂସ୍କୃତିକେ ବଞ୍ଚେଇକେ ରଖବାର୍ ଲାଗି। କର୍ମା, କର୍ମା। ଦାସକାଠିଆ ସାରେ କର୍ମା, ଟୁକେଲ ପାଲା ସାରେ କର୍ମା, ଆଉ ମୋର୍ ହିସାବ ଥି ସଂକୀର୍ତ୍ତନ୍ୟ ପାର୍ଟି ଦୁଇ ତିନିଟା ଡକାମା, ନାମ ଯଜ୍ଞ ବି କର୍ମା। ମଣ୍ଡଳୀ। ସମ୍ପ୍ରଦାୟ ପାର୍ଟି ଗୁଟେ ବି କର୍ମା ବୋ। ହେଲେ କାନା ମଜାଟା ଲାଗ୍ବା। ନି, ନି, ନି ଦା, ତୁଇ ଯେନ୍ଟା କହେଲୁ, ଯେନ୍ଟା ସମ୍ପ୍ରଦାୟ କର୍ମା କହୁଛ, ହଁ। ହେଟା କିଏ ଦେଖବା? ଆଜି କାଲି ଯୁଗ ଦେଖୁଛୁ କାଁ କାଁ ହେଲାନ ଯେ। ହେଲେ କାଣା କରବୁ ତୋର ହିସାବ? ଉମା କେ କି ମଣ୍ଟୁ ଛୁଡ଼ିଆ କେ କାହାକେ ଗୁଟେ ଡାକମା, ହେଲେ ପିଲାର ପାଞ୍ଚ ଲୋକ୍ ଦେଖି ଆଇବେ, ନାଚବେ, ଡେଗବେ, ହେଲେ ଭଲ୍ ଲାଗ୍ବା। ଯେ ଶୁନ୍ ତ ବୋ, ଖାଲି ପିଲାରା ଦେଖବେ, ଆଉ ମାଇକିନା ଛୁଆ ବହ ଭୁଆସନ ମାନେ ନି ଦେଖ? ନି, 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 ତୁମେ ଯାହା କରୁଛ କର, ଲେକିନ୍ କମେଡିଆନ ଗୁଟେ ବି ଡାକ। କାହାକେ ଡାକମା ତୋର ହିସାବ ଥି? କହ ତ କିଏ? ଯୋଗେଶ ଜୋ କେ ଡାକମା। ଯୋଗେଶ ଜୋ କେ ଡାକମା। ତାର କଥା ସେ କହେଲା। ହଁ। ଯୋଗେଶ ଜୋ କେ ଡାକମା। ଡାକମା। ହଁ। ଆଚ୍ଛା। ର, ଏଇ ବାବୁ ଫେର୍ ଅଛେ ଆମର। ତୁଇ କାଣା କହୁଛୁ, ତୋର କାଣା ଅଛେ ଯେ କହ। କାଣା କହୁଛୁ ତୁଇ କହ। ନି, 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 ରାନୀ ପଣ୍ଡା ନେ, ନିଶା ମହାରଣା କେ ଡାକୁ। ନିଶା ମହାରଣା କେ ଡାକି ଦେବୁ, ଉଛଲି ଯିବା ଗାଁ ତାକୁ। ଠିକ୍ ହୋ, ଏଖେନ୍ ମାର୍କେଟ ଦେଖ ନିଶା ମହାରଣା। ହଁ। ଫେର୍ କାଁ ବୋଲବା ଗୁଟେ? ଅସୀମା ପଣ୍ଡା କାଁ ବୋଲବା? ରାନୀ ପଣ୍ଡା। ରାନୀ ପଣ୍ଡା। ସେନେ ଦେଖ 60 ବରଷ ନୁ 90 ବରଷ, ଯିଏ ଚାଲି ନି ପାରବାର ବୁଢ଼ା ବି କୁଦି ଯାଉଛନ୍। କୁଦୁଛନ୍? କୁଦୁଛନ୍। ମୋର୍ ବୁଆ ଖଟେ ପଡ଼ିଛେ, ଦେଖାବୁ ତ ଟିକେ କୁଦବା। କହିଦେବୁ। ପୋଲିଓ ଘିଚି ଦେଇଛେ। କହିଦେବୁ, କେସେ ବାଲ କେ ରାନୀ ପଣ୍ଡା ଆଇଛେ ବଲବୁ, ଦେଖବୁ। କୁଦି କୁଦି ଯିବା। ଶୁନ୍ ତ। ହଁ। ଦାସକାଠିଆ, ଠିକଡ଼ି, ପାଲା, ସମ୍ପର୍ଦା ଯେତ୍କି ଅଛେ ହେଟା କରୁଁ। ନି, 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 ଉମା କେ ଡାକୁ। ଉମା କେ ଡାକୁ, ଉମା କେ ଡାକୁ, ଉମା ନା ଆଏବା ଦେଖୁ। ନି, ନିଶା କେ ଡାକି ଦବୁ। ନି, ନି, ଉମା ଆଏବା, ଉମା ଆଏବା। ଯୋଗେଶ, ଯୋଗେଶ ଡାକୁ। ନି, ନି, ଦାସକାଠିଆ, ପାଲା, ସଂକୀର୍ତ୍ତନ ଯେତ୍କି ଅଛେ ସବୁ ହେଟାକେ କରୁଁ। ହଇ ନି ପାରେ। କେନ୍ତା ପକ୍କା ହେବା? ପୁରା ଅଲବତ ହେବା, ଉମା ହେବା। ପକ୍କା ହେବା, ମୁଇଁ ଯେନ୍ଟା କହିଲି ମାନେ ହେବା ମାନେ ହେବା ହେଟା। ଉମା ହେବା ମାନେ ହେବା। ନିଶା କେ ଡାକି ଦମା। ହେବା। ମୁଇଁ, ନି, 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 ଉମା ହେବା, ସଂକୀର୍ତ୍ତନ କହିଲି ମାନେ ହେବା। କାଣା, କାଣା? ଉମା ହେବା, ଉମା ହେବା, ଉମା ହେବା। ଚୁପ୍। ଆରେ, ଜବର ଗୁଟେ କାଣା ଆକ୍ସନ ଦଉଛ ବେ? ଆଡ଼ା, ଯୋଗେଶ କେ ଡାକବି, ରାନୀ ପଣ୍ଡା କେ ଡାକବି। ହେଁ? ନିଶା ମହାରଣା କେ ଡାକୁ। ନି, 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 ମୋରଟା ଉମା ହେ, ଉମା ହେ, ଉମା ହେବା। ମୁଇଁ କହୁଛେଁ ଗୁଟେ କଥା। କାଣା କହୁଛୁ? ଭାଗବତ ସାରେ କର୍ମା। ଭାଗବତ କଲେ କାଣା କର୍ମା? ଭାଗବତ। ବୋଲେ ଭାଗ। ଭାଗବତ। ନି ଭାଗ, ନି ଭାଗ। ଆମକେ ଭାଗବତ ବୋଲଛେ ବୋ। ଭାଗବତ ଭାଗ ବୋଲଛେ। ବୋଲେ ପଇସା ଏକଲା ଖାଇବି କହୁଛି। ହଁ, ବଡ଼େ ହୁସିଆର ଅଛି। ହଁ। ବୁଝଲ? ହଁ। ମୁଇଁ ଯେନ୍ଟା କହୁଛେଁ, ମାନେ ଇଟା ହିଁ ହେବା। କାଣା କହୁଛୁ କହ? ଭାଗବତ ସାରେ ଗାଁ ନେ କର୍ମା। ହଁ। ଯେ ଗାଁର ପାଞ୍ଚ ଲୋକ୍ ବସିକିରି ଦେଖବେ, ବୁଢ଼ା, ବୁଢ଼ୀ, ବହ, ବୁଆସେନ୍, ଝି ବେଟି। ହଁ। ଆଉ ତମର ଆଜକାଲ ଯେନ୍ ବାବୁ ମାନେ କହୁଛ, ହଁ। ତମର ଯଦି କରବାର ମନ ଅଛେ ହେଲେ ପଇସା ନେଇଯିବ, ଆଉ କେନ୍ ମାଲେ ଟାଲେ ପତରା ଆଡ଼େ ଯାଇକିରି ତମେ କିନି ଦେଖ। ନା କେ ସେ ଝି ବେଟି ଦେଖି ପାରନ୍ତ, ନା ବହ ବୁଆସେନ୍ ଆଜକାଲ ଯେନ୍ ନେତ୍ ହେଲାନ ଯେ। ଭାଗବତ ସାରେ କର୍ମା। କାଁ ବୋଲଛୁ? ପେଟୁ ଠିକ୍ କହୁଛେ, ଦାସକାଠିଆ ହେଲେ ପାଲା ସାରେ ହେବା ଫେର୍। ମୁଇଁ ତ ହେଇଟା କହୁଛେଁ। ଦାସକାଠିଆ, ପାଲା, ଠିକଡ଼ି, ନାଚ ନୁଚା ସାରେ କରତା ହେଲେ ବଢ଼ିଆ ଲାଗତା। ଗାଁର ପାଞ୍ଚ ଲୋକ୍ ବସିକି ପାଞ୍ଚ ଲୋକ୍ ବସିକିରି ମା ବୁଆ ସାଙ୍ଗେ ବସିକିରି ଦେଖି ପାରବୁ। ହଁ। ଆଉ ଏମନେ ସେ ଢେଁଡ଼ୋ ନାଚ କରିମୁ ବୋଲଛନ୍ ଯେ, ଢେଁଡ଼ୋ ନାଚ ମା ବୁଆ ସାଙ୍ଗେ ବସିକିରି ଘରର ଦେଖି ପାରବୁ ହେଟା? ଲାଜ ଲଜନା କଥାଟା। 1000 ଟଙ୍କା ସେ ଦିନ ଔଷଧ ଲାଗି ମୋର୍ ବୁଆ ଉଠି ନି ପାରବା, ସେ ଆସବା ବେଲେ କୁଦି କୁଦି କରି ପଲାବା ବୋଲଛନ୍। କାଁ କରବୁ, ଇଗୁରାର କଥା ବୋ ଦେଖ ତ। ଏକ ନମ୍ବର କହିଛୁ, ପାଲା ହେବା ଆଉ ଭାଗବତ ସରେ ହେବା। ନି ବୋ ପେଟୁ ଦାଉ, ଠିକ୍ କଥା କହୁଛନ୍ ବୋ। ହଁ ବୋ। ଆମର୍ ଘରର୍ ଲୋକ୍ ସାଙ୍ଗେ ଦେଖମାଟା କେନ୍ତା ହେ, ଆଉ ଯେ ଯେ ଏକଲା ଦେଖମାଟା କେନ୍ତା ହେ। ହଁ। ନି, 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 ଯେନ୍ଟା କହୁଛ ସେଟା ହିଁ ହେବା। ହଁ, କେନ୍ତା ସେଟା ହେବା। ଠିକ୍ କହିଲେ କି ନି? ତ ବୁଝଲ ବାବୁ ମାନେ? ହଁ, ହଁ। ପେଟୁ? ହଁ। ଠିକ୍ କଥା ମୁଇଁ କହୁଥିଲି କି ନି? ହେଇଟା। ଭାଗବତଟା ହେଲେ ବୋଲଛୁ ବାବୁ, ସମସ୍ତେ ବସିକି ଦେଖମା। ଦେଖମା। ତୁଇ ବି ଯେନ୍ କହିଲୁ ପାଲା ସାରେ କରିଦେମା, ବେଶ। କାଠିଆ ସାରେ କରିଦେମା। କରିଦେମା। ଯେ ଝି ବେଟି ବହ ଭୁଆସେନ ମା ବହ ସମସ୍ତେ ବସିକି ଦେଖବେ। ହଁ। ଆର୍ ତମେ ହେ ଯେନ୍ କହୁଛଟା, ହେଟା ହେଇପାରିବନି ବାବୁ। ହଁ, ହଁ, ଠିକ୍ କଥା କହିଲେ, ଠିକ୍ କଥା କହିଲେ। ଶୁନ ତ, ଇନୁନକେ ଯେନ୍ଟା ହେଲା ଆମର୍ ଡିସିଜନ୍ ହେଇଗଲା। ହେଲା। ଆଉ ଯେନ୍ଟା ବାକି ଟାକି ଅଛେ, ଯୋଉ ମାଗି ମୁଗା ପକାମା, ହଁ। ଆଉ ଏଖେନ୍ନୁ ଲାଗି ପଡୁ ଖଞ୍ଜା ବାଡ଼ି ଥି, ହଁ। ଆଉ ପୂଜାଟା ନିଜର ସୁରୁଖୁରୁରେ କରିଦେମା। ପୂଜାଟା କରି ପକାମା, ସବୁ ସରିଯିବା। ବେଶ, ବେଶ। ଠିକ୍ ହେଲା ତ? ଠିକ୍ ହେଲା, ଠିକ୍ ହେଲା। ଯିମା? ଯିମା। ଯିମା? ଯିମା। ଆଉ ସଭେ ପୂଜା ଦେଖିକେ ଆସବ। ଆସବ। ନେଉତା ରହେଲା। ଜୁହାର।